ଇ ମଠିଆ ଚାରିଟା ଦେଖୁନ୍ ଆଜ୍ଞା। ହଁ। ପାଏନ୍ ଛତର ପାଏନ୍ ବୋହିକରି ଅଧା କିଲୋମିଟର ଦୁରିଆ ନୁ ଆନିକରି ଲୋକ ପାଣି ପିଉଛନ୍। କିନ୍ତୁ ଇଥିର ଉପରେ ବି ଅତ୍ୟାଚାର ଚାଲିଛେ। କ୍ୟାମେରା ପର୍ସନ କେ କହେମି ଦେଖାବେ, ମଠିଆ କେଡେ କେଡେ କଣା କରି ନେଇଛନ୍। ଦର୍ଶକ ବନ୍ଧୁ, ଆଜ୍ ଆମେ ଭେଟ ପଡି ଯାଇଛୁ, ବାଟେ ଯାଉଥିଲୁ, ଆମର ଯେନ୍ ପ୍ରକୃତି ବନ୍ଧୁ ଅଛନ୍ ବିପିନ ବଗର୍ତ୍ତି ଆଜ୍ଞା, ତାକର ସାଙ୍ଗେ ଆମେ ଭେଟ ପଡିଛୁ। ଦୁଃଖର ଘଟଣାଟେ ବି କହେମି, ଆର୍ ଗୁଟେ ତଥ୍ୟ ଆପଣ ମାନଙ୍କର ସାମ୍ନାରେ ମୋର ଥୁଇବାର ଅଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଯେନ୍ ଆଜ୍ଞା ଜଣକ ଦେଖି ପାରୁଥିବେ ରାସ୍ତା କଡ଼ରେ ଗଛ ଜଗେଇଛନ୍, ସିଧା ରୋଡ ନୁ ନେଇକରି ବୈପାଲି ଗାଁ ତକ୍ 400-600 ଗଛ ଜଗେଇଛନ୍, କିଛି ଆମ୍ ଗଛ ଜଗେଇଛନ୍, ବିଭିନ୍ନ ପ୍ରକାର ଗଛ ଜଗେଇଛନ୍। ଯେ ଆପଣ ମାନେ ଘରେ ଯେନ୍ ଛୁଆ ପୁତା ଜନ୍ମ କରିଛନ୍, ଯତନ ପାତନ ଏଡି ଅଏଲ ନୁ ନେଇକରି ଯେନ୍ ଆପଣ ଯତନ କରିଛନ୍ ସେରଲେକ୍ ନେଇକରି, ସେଇ କଥା ତ ଭୂତି ଦୁଃଖ କରି କରି ଜଣେ ଆସିକରି ନିଜର ଛୁଆକେ ଯେନ୍ ଜନ୍ମ କରି କରି ପୋଷୁଛେ ପାଲୁଛେ, ମଣିଷର ସ୍ୱାର୍ଥ ରହୁଛେ ଆଜ୍ଞା। ପୁତ୍ର ଜନ୍ମ କରିବ ପିଣ୍ଡ ନିମନ୍ତେ ଆର୍ ଭାରିଯା ଆଣିବ ଆପଣା ହିତେ ବୋଲିଛନ୍। କିନ୍ତୁ ଇ ଆଜ୍ଞାକର କାଁ ସ୍ୱାର୍ଥ ଅଛେ ଯେ ଇ ଯେନ୍ ହଜାର ହଜାର ଗଛକେ ମଣିଷ କରି କରି ଆଜକା ଠିଆ ହେଇଛନ୍, ତାକର ନୁ କ୍ୟାମେରା ନାଇନ ଆଜ୍ଞା। ଗରିବ ପରିବାରର ଆନ୍ କ୍ୟାମେରା ନାଇନ ଯେ କ୍ୟାମେରା ସାମ୍ନାରେ ଆଜ୍ ଦେଖେଇ ନାଇଁ ହେଇ ବୋଲିକରି ସେ ଉପାଧିଟା ପାଇ ନାଇଁ ପାରବା। ଅତି ଦୟନୀୟ ଅବସ୍ଥାରେ ଚଲୁଛନ୍। ଇଟା ଗୁଟେ ପାଏନ୍ ଛତର ଦେଇଛନ୍ ଆର୍ ସେ ପାଏନ୍ ଖନେ ବୋହି କରି ଆନିକରି ଚଲୁଛନ୍। ତାକର ନୁ ଗୁଟେ ଦୁଃଖର କଥାଟେ ଆମକୁ କହିଥିଲେ ଅଫ୍ କ୍ୟାମେରା, ଆମେ ସାମ୍ନାରେ ପଚରାମୁ। ଆଚ୍ଛା କାକା, ହଁ। ଏ ଗଛ ମାନେ ଯେତେବେଲକେ ଜଗା ହେଲା, ହଁ, ହଁ। କେତେ ଦୁରିଆ ନୁ ପାଏନ୍ ଆନୁଥିଲ? 1 କିଲୋମିଟର। କେତେବେଲେ ପାଏନ୍ ଦିଅ ଇ ଗଛେ? ରାତି ରାତି ଭାର ବୋହି ବୋହି। ରାତି କାହିଁକି ଦିଆ ହଉଥିଲା, ଦିନ ବେଲେ ନାଇଁ ଦଉଥେ? ଦିନ ବେଲେ କବା ମରି କରି ଯିମି। ଭୂତି କରି ଯିବ? ଭୂତି କରି ଯିମି। ରାତ ସାରା ଉସିନ୍ଦ୍ରା? ହଁ, ରାତ ସାରା ଉସିନ୍ଦ୍ରା। ଆର୍ ଦିନ ବେଲେ ଆସିକରି ଭୂତି ଦୁଃଖ କରି ହଁ, ହଁ, ହଁ। ତ ଇ ଶହ ଶହ ଗୁଟେ ଗଛେ କେତେ ପାଏନ୍ ଦଉଥିଲ? ଗଛ କେ ଟିନେ। ଗୁଟେ ଗଛ କେ ଟିନେ? ହଁ, 8 ଦିନେ, 7 ଦିନେ ଟିନେ। ଟିନେ ପାଏନ୍ ଦିଆ ହୁଏ? ହଁ, ହଁ। ତ କଟା ଝଟା ଘୁରି କରି ବିଭିନ୍ନ ଆଡୁ କଲେକ୍ସନ କରି କରି ଘୁରିଥିଲ? କଟା ଘୁରି କରି ବାଘପରା, ବୁରଲଟି, ମାନି କନକା ଘୁରି କରି ଗଛ ବଞ୍ଚା ହେଇଛେ। ଗଛ ବଞ୍ଚା ହେଇଛେ। ହଁ। ଆମ୍ ଗଛ ମାନକେ ଫଲ ବି ଆସଲାନ? ଫଲ ବହୁତ ଫଲ ହେଇଛେ। ଲୋକ ଖାଉଛନ୍ ବି? ଲୋକ ଖାଉଛନ୍। ଦେଖୁନ୍ ଆଜ୍ଞା। ଗାଁ ଗାଁ ନଉଛନ୍ ଲୋକେ। ସେହି ଆଜ୍ଞାକର ଗୁଡ଼ା ଚପଲ ବି ନାଇଁ ଲାଗି ଯେ ଇହାଦେ ମତେ କହୁଥିଲେ, ଆଚ୍ଛା କାକା, ଇ ଗୁଡ଼ା ଚପଲ ନାଇଁ ମାରବାର ଘଟଣାଟା କାଣେ? ନାଇଁ ମାରବାର ବୋଲି ନାଇଁ ମାରବାର। ନାଇଁ ମାରବାର ବୋଲି ନାଇଁ ମାରବାର କି କିଛି ବ୍ରତ କରିଛ? ନାଇଁ, ବ୍ରତ ନାଇଁ କରିବା। ନାଇଁ କରି? ନାଇଁ କରି। ଦେଖୁନ୍ ଆଜ୍ଞା, ଯେନ୍ ମାନେ ବସ୍ତା ବୋହି ବି ଯାଉଛନ୍, ଚାକରିଆ ନୌକରିଆ ସବୁ ଆଜ୍ଞାକୁ ହାତ ଯୋଡ଼ି କରି ମୁଇଁ ନିବେଦନ କରୁଛେଁ ଯେ ଯେନ୍ ମାନେ ଅନାଥ ଆଶ୍ରମ ଖୋଲିଛନ୍ ଆଜ୍ଞା, ଶହ ଶହ ଛୁଆକୁ ଯେନ୍ ମାନେ ରଖିଛନ୍, ବିଭିନ୍ନ ଆଡୁ ସହଯୋଗ ସହାନୁଭୂତି ପାଇକରି ରଖିଛନ୍, କିନ୍ତୁ ଇ ଆଜ୍ଞା ରାତ ସାରା ଉସିନ୍ଦ୍ରା ରହିକରି, ରାତ ସାରା ଉସିନ୍ଦ୍ରା ରହିକରି ଖନେ ଖୁଡ଼ଖୁଡ଼ିଆ ଦିହେଁ ପାଏନ୍ ବୋହି ଆନିକରି ଗୁଟେ ଗଛ କ ଟିନେ ଦେଇକରି ରାସ୍ତା କଡ଼ରେ ଗଛ ଜଗେଇକରି ଆଜ୍ ଗୁଟେ ଉଦାହରଣ ସୃଷ୍ଟି କରିଛନ୍ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ସେ ଇହାଦେ ଆମର ବରଗଡ଼ ଜିଲ୍ଲା ତଥା ଓଡ଼ିଶା ପ୍ରଦେଶର ଗର୍ବ ଆର୍ ଗୌରବ ସାଜିଛନ୍ ଯେ ହଜାର ହଜାର ଗଛ ଜଗେଇକରି ଗୁଟେ ଉଦାହରଣ ସୃଷ୍ଟି କରିଛନ୍। ଯେନ୍ ଆଜ୍ଞା ମାନେ ବସ୍ତା ବୋହି ବି ଯାଉଛନ୍ ଆଜ୍ଞା, ଦିନକ 500-400 କମଉଛନ୍, ପକେଟରୁ ଟଙ୍କା 50ଟା ଉଠକି କରି ଯଦି ମାସକ 1000 ଟଙ୍କା ତାହାକୁ ବି ସହଯୋଗ କରତେ। ଯେନ୍ ଆଜ୍ଞା ମାନେ ଚାକରି ନୌକରି କରଛନ୍, ରୋଡ ରାସ୍ତା ବାଟୁ ଇ ବାଟୁ ଯାଉଛନ୍, ସିଧା NH ତରା ଗୁଟେ ପାଏନ୍ ଛତର ଦେଇଛନ୍, ଖନେ ବୋହି ଆନିକରି ଥୋଉଛନ୍, ଆଜ୍ଞାକୁ ଟିକେ ସହଯୋଗ ସହାନୁଭୂତିର ହାତ ଟିକେ ବଢ଼ଉନ୍ ଆଜ୍ଞା। ଯେ ତାକର ଘର ପରିବାର ଦେଖୁନ୍, ଭୂତି ଦୁଃଖ କରି କରି ଚଲୁଛନ୍ ଏଇ ଆଜ୍ଞା ଗୁଟକ। ଦେଖବା, ଏଇ ଦାଢ଼ି ମେଛାଟା କାଁ କରି ଧରିଛ? ଇଟା ନାଇଁ ଭଦର ହେବା। ନାଇଁ ଭଦର ହେବା? 9 ମାସ ହେଲାନ। କି ଦୀକ୍ଷା ନେଇଛ କିଛି? ନାଇଁ, ଦୀକ୍ଷା ନାଇଁ। ଦୀକ୍ଷା ନେନ୍ ନାଇଁ? ନାଇଁ। ଯେନ୍ ଆଜ୍ଞା ମାନେ ବି ଯାଉଛନ୍, ଆପଣ ମାନକୁ ମୋର ଅନୁରୋଧ ରହୁଛେ ଯେ ପ୍ରକୃତି ବନ୍ଧୁ ଯେନ୍ ଅଛନ୍, ଗଛ ପତର କେ ଲଗେଇ କରି ଆଜ୍ ଯେନ୍ ବୈପାଲି ରାସ୍ତାରେ ଗୁଟେ ଉଦାହରଣ ସୃଷ୍ଟି କରିଛନ୍, ସେହି ଆଜ୍ଞା ଜଣକ, ତାହାକୁ ସହଯୋଗର ହାତଟେ ଆପଣ ମାନେ ବଢ଼ାବେ ବୋଲିକରି ଆପଣଙ୍କୁ ହାତ ଯୋଡ଼ି କରି ମୁଇଁ ବିନମ୍ର ଅନୁରୋଧ କରୁଛେଁ ଯେ ତାକର ଘର ପରିବାର ଗୁଟେ ପୁଅ ଅଛନ୍, ସେ ବି ଭୂତି ଦୁଃଖ କରି କରି ଚଲୁଛନ୍। ଇନ୍ଦିରା ଆବାସ ଘର ବକରେ, ଇନ୍ଦିରା ଆବାସ ଗୁଟେ ପାଇଛ? ହଁ, ଗୁଟେ ପାଇଛି। ମାଟିର ଘର ଅଛେ କି ନାଇନ? ଅଛି, ଅଛି, ମାଟିର ଘର ଅଛି। ଇଟା ବି ସରକାର ଦରବାରର କାନେ ଟିକେ ପଡୁ ଯେ ଇ ଆଜ୍ଞା ଗୁଟେ ଅନୁଷ୍ଠାନ ନିର୍ମାଣ କରିଛନ୍, ଗଛ ଯୋଗେଇ କରି କାଲକେ ତାକର ମଲା ପରେ ବି ଆମର ସମସ୍ତଙ୍କର ହୃଦୟରେ, ସମାଜର ହୃଦୟରେ ସବୁଦିନେ ଅମର ହେଇକରି ରହେବେ। ଏତ୍କି ବଡ଼ କାମଟେ ଯେନ୍ କରିକରି ଯେନ୍ ଉଦାହରଣ ସୃଷ୍ଟି କରିଛନ୍ ଆମର ପ୍ରକୃତି ବନ୍ଧୁ ବିପିନ ବଗର୍ତ୍ତି ଆଜ୍ଞା, ଯେ ଇଟା ଯେନ୍ ବୈପାଲିର ଛକ୍ ବୋଲିକରି କହୁଛନ୍ ଆପଣ ମାନେ, ମୁନିଗାଡ଼ ଛକ୍ ବୋଲୁଥିଲେ, ଆଜି ଠାନୁ ମୁଇଁ ଆପଣ ମାନଙ୍କୁ ସମସ୍ତଙ୍କୁ ଅନୁରୋଧ କରୁଛେଁ ଯେ ଏଇ ଛକର ନାଁ ବି ବିପିନ ବଗର୍ତ୍ତି ଛକ୍ ଦିଆଯାଉ, ଯେନ୍ ପ୍ରକାର କାମ କରିଛନ୍। ପ୍ରଥମ କରିକରି ବୈପାଲିର ଆବାଳ ବୃଦ୍ଧ ବନିତା, ବୈପାଲି ଗାଁର ସମସ୍ତଙ୍କୁ କହେମି ଗାଁଟା ମା ବୋଲସନ୍ ଆଜ୍ଞା। ଆପଣ ମାନେ ଯେନ୍ ରାସ୍ତାରେ ଆଉଛନ୍, ଛାଇରେ ବସୁଛନ୍, ଫଳ ଖାଉଛନ୍, ଆପଣଙ୍କର ପହଲା କର୍ତ୍ତବ୍ୟ ଅଛେ ଗାଁରେ ଗୁଟେ ସଭା ସମିତି କରିକରି ଇ ଆଜ୍ଞାକୁ ଡାକିକରି ଗୁଟେ ସମ୍ବର୍ଦ୍ଧନା ଦିଆଯାଉ, ତାକର ପରିବାର ଉପରେ ଗୁଟେ ସହଯୋଗ କରାଯାଉ। ଯେ ଯଦି କ୍ୟାମେରା ଥିତା ଆର୍ ଗଛ୍ ଜଗଉଥିତେ, ମାଏଟ୍ ଟିକେ ଦଉଥିତେ ମନ୍ତ୍ରୀ ଏମଏଲଏ ମାନଙ୍କର ବାଗି, ଆଜକା ହୁଏତ ମୁଖ୍ୟମନ୍ତ୍ରୀ ବି ଫୋନ କରିକରି ଡାକି ସାରତେନ। କିନ୍ତୁ ଗରିବ ପରିବାରରେ ଅଛନ୍ ଆର୍ କ୍ୟାମେରା ସାମନାରେ ଗଛ୍ ନାଇଁ ଜଗେଇ ବୋଲିକରି ଆଜକା ସେ ଲୁକି କରି ରହିଯାଇଛନ୍। ସମାଜର ସାମନାକେ ଆନବାର ଆମର କର୍ତ୍ତବ୍ୟ ହେ। ଯେନ୍ ପ୍ରକାର କାମଟେ ଉଦାହରଣ ସୃଷ୍ଟିଟେ କରିଛନ୍ ଯେ କାଲକେ ହୁଏତ ଆମେ ଯେନ୍ ଦୁଇ ପଇସା ସହଯୋଗ କର୍ମା, ସେତୁ ତାକର ଗୁଟେ ଉତ୍ସାହ ବଢ଼ବା, ଆର୍ ବି କିଛି ଲୋକଙ୍କର ଉତ୍ସାହ ବଢ଼ବା। ଏନ୍ତା ରାସ୍ତା କଡ଼ରେ ଆପଣ ଛୁଆ ମାନକୁ ଯତ୍ନେଇ ନେବାରଟା ସହଜ ହେ, କିନ୍ତୁ ଗୁଟେ ଗଛକେ ଯତ୍ନାବାରଟା ବହୁତ କଷ୍ଟ ଆଜ୍ଞା। ରାତ ସାରା ଖୁଡ଼ଖୁଡ଼ିଆ 2ତୁ 1.5 କିଲୋମିଟର ଦୁରିଆନୁ ପାଏନ୍ ଦୁହାରି କରି ଆନିକରି ବିପିନ ବଗର୍ତ୍ତି ଆଜ୍ଞା ଯେନ୍ କାମ କରିଛନ୍, ଆମେ ଶହେ ଜୁହାର କରୁଛୁଁ। ଟିକେ ଅଟକାମୁ କାକା, ଅଟକିଥ ଟିକେ। ଆପଣ ମାନଙ୍କର ସାମନାରେ ଆମେ ଦେଖେଇ ହେବାର କେ ନାଇଁ ଚାହେବାର ଆଜ୍ଞା, ଆମେ ଏଇଟା ଦେଖେଇ ହେବାର କେ ଇ କର୍ତ୍ତବ୍ୟ ନାଇଁ କରବାର। ମୁଇଁ ଆଜକା ମୋର୍ ଘରୁ ଆନିକରି ଆଜ୍ଞାକୁ କରିଆ ଖଣ୍ଡେ ଦଉଛୁଁ, ଆର୍ ନିଶ୍ଚିତ ଇନୁ ଜବାବ ଦେଇକରି ଯାଉଛେଁ, ମୋର୍ ଦ୍ୱାରା ଯେତ୍କି ସହଯୋଗ ହେବା ତାକର୍ ଲାଗି ଆବା କିଛି ଦିନେ ମୁଇଁ ଧୁତି ଆର୍ ଗେଞ୍ଜି ଗୁଟେ ବି ଆନିକରି ଦେଇନେମି ତାହାକୁ। ଆପଣ ମାନେ ଯେନ୍ ମାନେ ବି ଯାଉଛନ୍, ଏନ୍ତା ହାତେ ଗୁଟେ ସହଯୋଗର ହାତଟେ ବଢ଼ଉନ୍ ଯେ ସେ ପରିବାରଟା ତାକର ଅଏନ୍ ହେଇକରି ଚଲବା, ଲୋକ୍ ଉଦାହରଣ ପାଏବେ, ଉତ୍ସାହିତ ହେବେ, ଆର୍ ଏନ୍ତା ରାସ୍ତା କଡ଼ରେ ଗଛ୍ ଜଗାବାର ଲାଗି ବି ତାକର ମନୋବଳ ଟିକେ ଆସବା। ଆପଣ ମାନକୁ ପୁନି ଥରେ ନିବେଦନ କରୁଛେଁ। ଆର୍ ଗୁଟେ ଦୁଃଖର ବିଷୟ ଆପଣଙ୍କୁ ଦେଖଉଛେଁ ଆଜ୍ଞା, ଗୁଟେ ଦୁଃଖର କଥା ଦେଖଉଛେଁ, ଦେଖବେ ଯେ ଇ କାକା ଜଣକ ପଞ୍ଚାୟତ ଥ୍ରୋରୁ ଇନୁ ଗୁଟେ ପାଣି ଛତ୍ର ଦେଇଛନ୍ ବୈପାଲି ଛକେ, ସେ ଆମକୁ କେତେଟା ଜିନିଷ ଦେ। କାକା, କାଣା ଘଟଣା ଘଟିଛେ ଟିକେ ଦେଖାବ, ଚାଲ। ଇ ମଠିଆ ଚାରିଟା ଦେଖୁନ୍ ଆଜ୍ଞା। ହଁ। ପାଏନ୍ ଛତର ପାଏନ୍ ବୋହିକରି ଅଧା କିଲୋମିଟର ଦୁରିଆନୁ ଆନିକରି ଲୋକ ପାଣି ପିଉଛନ୍, କିନ୍ତୁ ଇଥିର୍ ଉପରେ ବି ଅତ୍ୟାଚାର ଚାଲିଛେ। କ୍ୟାମେରା ପର୍ସନ କେ କହେମି ଦେଖାବେ, ମଠିଆ କେଡେ କେଡେ କଣା କରି ନେଇଛନ୍। କେତେ ବେଲର ଘଟଣା ଏଇଟା? ଏଇଟା ରାତି ହେବା। ରାତି ଆସିକରି ମଠିଆ ଫଟେଇ ନେଇଛନ୍? ହଁ, ହଁ। ଏଇଟା କାହାକେ କହେଲ? କାହାକେ କହେମା, ସରପଞ୍ଚ କେ କହିଛୁ। ସେ ନୂଆ ମଠିଆ ଦେଇଛନ୍? ହଁ, ଦେଇଛନ୍। ମଠିଆ ଚାରିଟା ବି ଲୋକ୍ ନାଇଁ ଛାଡ଼ବାର। ଏ ଆଜ୍ଞା ଯେନ୍ ପାଏନ୍ ଛତର ଦେଇଛନ୍, ସେ ମଠିଆ ବି ତାକର ଆସିକରି ଫଟେଇ ନେଇଛନ୍। ଏଡ଼କି ବି ଖରାପ ଧନ୍ଦା ଚାଲିଛେ ସମାଜରେ, ଏଥୁ ଟିକେ ନିବୃତ୍ତ ରହୁନ୍। ଆର୍ ସହେଲା ପୋଲିସ କେ ଆମେ ଟିକେ ଅନୁରୋଧ କରମୁ, ରାତିର ବେଲେ ତାକର ପେଟ୍ରୋଲିଂ ଟିକେ ଯଥା ସମ୍ଭବ ଶକ୍ତି ବଢ଼ଉନ୍, ଏତ୍କି ଦୂର ଆସୁନ୍ ଆଜ୍ଞା ଟିକେ, ଇ ପ୍ରକାରର କାମ କମ ସେ କମ ନାଇଁ ହଉ। ଇଟା ଯେ ବି କାମ କରିଛେ, ଆମର ତରଫରୁ ଘୋର ନିନ୍ଦାରୁ ନିନ୍ଦା କରୁଛୁ ତାହାକେ। ଇ ପ୍ରକାର କାମ ଆର୍ ପୁନରାବୃତ୍ତି ଯେନ୍ତା କରି ନାଇଁ ଘଟବା, ବୈପାଲିର ଯୁବ ସମାଜ କେ ବି ମୋର ଆହ୍ୱାନ ରହୁଛେ, ରାତ ବିକାଲେ ଟିକେ ରୋଡ ରାସ୍ତାକେ ଟିକେ ଆସୁନ୍। ଆର୍ ଇ ପ୍ରକାର ଜିନିଷ ଦେଖୁନ୍ ଆଜ୍ଞା, ସମାଜର ସାମନାରେ ଦେଖଉଛୁ, ଏନ୍ତା ଲୋକ ବି ଦୁନିଆରେ ରହୁଛନ୍। ଇ କାମରୁ ନିବୃତ୍ତ ରହେବାର କେ ଆର୍ ଆଜ୍ଞାକୁ ଯଥାଶକ୍ତି ସମ୍ଭବ ଯେନ୍ ଆଜ୍ଞା ମାନେ ବି ବାଟୁ ଯାଉଛନ୍, ସହଯୋଗର ହାତଟେ ବଢ଼ାବାର କେ ବିନମ୍ର ନିବେଦନ କରୁଛୁ ଆମେ ଆଜ୍ଞା। ଜୟ ଶ୍ରୀ।